ବହୁତ ବଡ ଲୋକଟେ ହେବାର୍ ଲାଗି ବି ନାଇଁ ଚାହେଁ, ନର୍ମାଲ ହିଁ ମୁଇଁ ଏନ୍ତା ଏକା ରହବାର୍ ଲାଗି ଚାହୁଁଛେ ସବୁବେଲେ। ଆଉ ଖାଲି ମୋର୍ ଗୁଟେ ନ ଏମ୍ ଅଛେ କି ମୁଇଁ ଖାଲି CA ଟେ କ୍ଲିୟର କଲେ ମୁଇଁ ସୋସାଇଟି କେ ବି ମୁଇଁ କିଛି ତାର୍ ମାନେ ଦେଇ ପାରମି ଯେନ୍ତା ସାର୍। ବଡ ଲୋକ ହେବାର୍ ଲାଗି ସ୍ୱପ୍ନ ଦେଖବାର ଆବଶ୍ୟକତା ନୁ, ବନେ ଲୋକ ଗୁଟେ ହେବାର ଲାଗି ସପନ ଦେଖବାର ଆବଶ୍ୟକତା ବେଶୀ ରହି। ତାର୍ ମାନେ ଏନ୍ତା ହିସାବେ ପରିଶ୍ରମ କରବାର ଅଛି କି କନସିଷ୍ଟେନ୍ସି ରଖଲେ ଆମର ଗୋଲ୍ଡ ମେଡାଲ ସିଓର ହିଁ ସେମାନେ ଆଚିଭ୍ କରି ପାରବେ। ବାକି ପାଠ ଉପରେ କନସିଷ୍ଟେନ୍ସି ରଖବାକେ ପଡବା ସାର୍। ସେ ଏନଭାୟରନମେଣ୍ଟ ସେମାନେ ଇ ହିସାବରେ କ୍ରିଏଟ କରିଛନ୍, ଯେନ୍ କି ଆମର ଇଭେନ୍ ଷ୍ଟେୟାରକେସ୍ ରେ ବି ଦେଖବେ ବେଲେ ବି ମୋଟିଭେସନ ଖାଲି ଲାଗିଛେ। ତ ବେଲେ ଆମକେ ସେନକେ ଗଲେ ଗୁଟେ ପଜିଟିଭିଟି ଗୁଟେ ଫିଲ୍ ହେସି କି ଇଟା ଗୁଟେ ଏଜୁକେସନାଲ ଇନଷ୍ଟିଚ୍ୟୁଟ ଏ, ଆର୍ ଆମକୁ ଇନ ବହୁତ ପ୍ରୋତ୍ସାହନ ମିଲୁଛେ ବୋଲି। ଜୁହାର, କୋଶଲ ପ୍ରହାର ସ୍ୱତନ୍ତ୍ର କାର୍ଯ୍ୟକ୍ରମ ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ବନ୍ଧୁଗଣ, ଆପଣମାନେ ଜାଣିଛନ୍ ରାଜେନ୍ଦ୍ର ୟୁନିଭର୍ସିଟିର ରେଜଲ୍ଟ ବାହାରିଛେ। ଆଉ +3 କମର୍ସରେ ଯେ ଇ ଖେପିର ଗୋଲ୍ଡ ମେଡାଲିଷ୍ଟ, ସେ ଆଜି ଆମର ମଚାନରେ ବସିଛନ୍। ତାଙ୍କର କେତେ ପରିଶ୍ରମର ଆବଶ୍ୟକତା ରହିଥିଲା ଇ ଆଚିଭମେଣ୍ଟର ଲାଗି, ଏତ୍କି ସଫଳତା ପାଇବାର ଲାଗି ସେ କାଣା କାଣା ପରିଶ୍ରମ କରିଥିଲେ, କେନ୍ତା କରି ପଢିଥିଲେ, କାଠାନୁ ପଢିଥିଲେ, କେନ୍ କେନ୍ ମାନଙ୍କରନୁ ଆଡଭାଇସ ନେଇଥିଲେ, ଇ ସବୁ ସମ୍ପର୍କରେ ଆଜି ଆମେ ତାଙ୍କରନୁ ସିଧାସଳଖ ପଚରିକିରି ଜାଣମା। ଇନ୍ତା ଜଣେ ମଜାଦାର ଷ୍ଟୁଡେଣ୍ଟ, ଦମଦାର ଷ୍ଟୁଡେଣ୍ଟ, ସଫଳ ଷ୍ଟୁଡେଣ୍ଟକୁ ଭେଟଲେ ଆପଣମାନେ ନିଶ୍ଚୟ ଉତ୍ସାହିତ ହେବେ, ମୋର ବିଶ୍ୱାସ ଅଛେ। ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ବନ୍ଧୁଗଣ, ଆଜି ଯେ ଆମର ସାଙ୍ଗେ ବସିଛନ୍, ସେ ହଉଛନ୍ ଅର୍ଚିଷ୍ମାନ ମିଶ୍ର। ଆଉ ସେ JSM କଲେଜରେ ପାଠ ପଢୁଥିଲେ +3 କମର୍ସରେ। ଆଉ ସେ ଗୋଲ୍ଡ ମେଡାଲିଷ୍ଟ ହେଇଛନ୍ ଚଳିତ ବର୍ଷ ରାଜେନ୍ଦ୍ର ୟୁନିଭର୍ସିଟିର ଟପ୍ ଷ୍ଟୁଡେଣ୍ଟ କମର୍ସରେ। 8.57 CGPA mark ରଖିକିରି ସେ ତାଙ୍କର କଲେଜ ସାଙ୍ଗେ ଇ ମାଏଟ୍ କେ ବି ଗୌରବାନ୍ୱିତ କରିଛନ୍, ଗର୍ବ ଆଣି ଦେଇଛନ୍। ଆସୁନ୍ ତାଙ୍କର ସାଙ୍ଗେ ସିଧା କଥା ହେମା। ଅର୍ଚିଷ୍ମାନ। ହଁ ସାର୍। ଆପଣଙ୍କୁ ଶୁଭେଚ୍ଛା ଆମର ମଚାନ କେ। ଧନ୍ୟବାଦ ସାର୍। ଏତେ ବଡ ଆଚିଭମେଣ୍ଟ ଆପଣଙ୍କର ହାତେ ଲାଗିଛେ ଏବେ। ହଁ ସାର୍। କେତେ ଖୁସି ଅଛ? ବହୁତ ଖୁସି, ଯେହେତୁ ମା ବାପାର ବି ସପନଟା ପୂରା କରି ପାରିଛେଁ, ସେଥିର୍ଲାଗି ଆର୍ ଖୁସି ଅଛେଁ ମୁଇଁ। ମା ବାପା କାଣା ସପନ ଦେଖିଥିଲେ? ମା ବାପା ମତେ ବହୁତ ଛୁଆ ଦିନୁ ବି କହିଥିଲେ କି ତୁଇ ବାଧ୍ୟ ଗୁଟେ ଟପରଟେ ହ, ଆର୍ ଆମର୍ ନାଁ ରଖ ବୋଲିକିନା, ଆଉ ସେ ନାଁ ଏକା ମୁଇଁ ରଖିଛେଁ ଆଜିକା। ବାକି ମତେ ଆମର୍ ଘରର୍ ଲୋକ୍ ବି ବହୁତ ସପୋର୍ଟ କରସନ୍, ଯେନ୍ତା କି ମୋର୍ ମାମୁଁ ଘରର୍ ଲୋକ୍ ହଉନ୍ କି ମୋର୍ ବାପା ଘରର୍ ଭାଇ ଭଉଣୀ ହଉନ୍, ସଭେ ମତେ ଆଗକେ ନେବାର୍ ଲାଗି ବହୁତ ପ୍ରୋତ୍ସାହିତ କରସନ୍। ସେମାନଙ୍କର ପ୍ରୋତ୍ସାହନ ଆଜି ଫଳପ୍ରଦ ହେଇଛେ। ହଁ ସାର୍, ପୁରା ଆଉ ହେଇଛେ। ତୁମେ ସଫଳ ହେଇଛ। ହଁ ସାର୍। ଆଚ୍ଛା, ଅର୍ଚିଷ୍ମାନ। ହଁ ସାର୍। ତମର କଲେଜର ଆଜ୍ଞା ମାନେ, ସାର୍ ମାନେ, ହଁ ସାର୍। କେନ୍ତା କରି ତମକୁ ପ୍ରିପେୟାର କରଉଥିଲେ? କଲେଜର ତ ବହୁତ ତାର୍ ମାନେ କ୍ଲାସ୍ ମାନେ ହଉଥିଲା, ରେଗୁଲାର କ୍ଲାସ୍ ହଉଥିଲା। ଏକ୍ଜାମର ପାଖାପାଖି ଆମକୁ ବହୁତ ଜିନିଷ ବେଲେ ନୋଟ୍ସ, ସର୍ଟ ନୋଟ୍ସ, ତାପରେ ଏକ୍ଜାମ ରିଲେଟେଡ କୋଶ୍ଚିନ୍, ତାପରେ ପ୍ରିଭିୟସ ଇୟର କୋଶ୍ଚିନ୍, ଯେନ୍ଟା କି ଆମେ ଟେଷ୍ଟ ପ୍ରାକ୍ଟିସ କହୁଛୁଁ, ସେ ଜିନିଷ ମାନେ ବହୁତ ଟେ ଜିନିଷ କରେଇଥିଲେ, ଯେନ୍ଥିର୍ ଲାଗି କି ମୁଇଁ ମାନେ ସେମିଷ୍ଟାର ଏକ୍ଜାମ କେ କ୍ରସ୍ କରବାର୍ ଲାଗି, ବେଲେ କ୍ରାକ୍ କରବାର୍ ଲାଗି ମତେ ବହୁତ ଇଜି ହଉଥିଲା ସେ ଜିନିଷ ମାନେ। ଆଉ ସେ ଜିନିଷର ବି ମୁଇଁ କଲେଜର ଟିଚର ମାନଙ୍କୁ ବି ବହୁତ ତାର୍ ମାନେ ଧନ୍ୟବାଦ ଦେମି। ଆଚ୍ଛା, କଲେଜର ସାର୍ ମାନେ, କେନ୍ ସାର୍ ବେଶୀ ଭଲ୍ ଲାଗସନ୍ ତମକୁ? ମତେ ସବୁ ସାର୍ ତ ଭଲ୍ ଲାଗସନ୍, ବାକି ମୋର୍ ପୁରା ତାର୍ ମାନେ ଫ୍ରେଣ୍ଡଲି ହଉଛନ୍ ଶୈଲେଶ ସାର୍, JSM ର। ଆଚ୍ଛା, ତମେ ଇ ଏତେ ବଡ ଆଚିଭମେଣ୍ଟ ପାଇଲା ଉତରୁ, ଯେତେବେଳେ ଘୋଷଣା ହେଇଗଲା ଯେ ତମେ ଏଥର ରାଜେନ୍ଦ୍ର ୟୁନିଭର୍ସିଟିର ଟପର +3 କମର୍ସ, ସେତେବେଳେ ପହେଲା କିଏ ଶୁଭେଚ୍ଛା ଦେଇଥିଲା? ସେତେବେଲେ ତ ଆମେ ଘରେ ଏକା ଥିଲୁ। ତାପରେ ଘରକେ କଲ୍ ଆସଲା କଲେଜରୁ, ଆଉ କଲେଜର ସେ ଶ୍ରୀକାନ୍ତ ଶର୍ମା ସାର୍ ଆଉ ଆମର ପ୍ରିନ୍ସିପାଲ ମ୍ୟାମ୍ କଲ୍ କଲେ, ଆଉ କହିଲେ କି ତୁମେ ୟୁନିଭର୍ସିଟିରେ ଗୋଲ୍ଡ ମେଡାଲିଷ୍ଟ ହେଇଛ, ଆଉ ବହୁତ ଶୁଭେଚ୍ଛା ଜ୍ଞାପନ କରିଥିଲେ। ବୋଇଲେ ଆଗ କଲେଜରୁ ହିଁ, ହଁ, କଲେଜର ପରିଚାଳକ ମାନେ, ହଁ, ଶୁଭେଚ୍ଛା ଜଣେଇଥିଲେ, ହଁ ସାର୍, ନାଇଁ? ହଁ। ବୋଇଲେ ଅର୍ଚିଷ୍ମାନ, ଇନୁ ଆମେ ଅନୁମାନ କର୍ମା, ହଁ। କଲେଜର କେତେ ଅନୁଧ୍ୟାନ ରହିଛେ ତୁମର ମାନଙ୍କର କ୍ୟାରିୟର ପ୍ରତି। ହଁ। ଆଚ୍ଛା, ଅର୍ଚିଷ୍ମାନ। ହଁ ସାର୍। ଆଗକେ କାଣା ସପନ ରଖିଛ? ଆଗକେ CA ହେବାର୍ ଲାଗି ସପନ ରଖିଛେଁ, ଚାର୍ଟାର୍ଡ ଆକାଉଣ୍ଟାଣ୍ଟ। ଆଚ୍ଛା, କାଣା ପ୍ରିପାରେସନ ଆରମ୍ଭ ହେଲା? ହଁ ସାର୍, ମୁଇଁ +3 ର ସାଙ୍ଗେ ଏକା ସେ ଦୁଇଟା ଟାଇମ ମେକଅପ୍ କରିକିନା କରୁଥିଲି। ଆଚ୍ଛା, +3 ସାଙ୍ଗେ +3 ପାଠ ବି ପଢୁଥିଲ? ହଁ, ଆଉ ଇଆଡ଼େ CA ବି ପ୍ରିପାରେସନ ହିଁ କରୁଥିଲି। CA preparation ବହୁତ କଠିନ ବୋଲିକି କୁହାଯାଏସି। ହଁ ସାର୍, ବହୁତ କଠିନ। ତାର ସାଙ୍ଗେ +3 ପାଠ ପଢିଛ, ଗୋଲ୍ଡ ମେଡାଲିଷ୍ଟ ହେଇଛ। ହଁ ସାର୍। ବୋଇଲେ କେତେ ଘଣ୍ଟା ପାଠ ପଢୁଥିଲ ତମେ? ସାର୍, ମୁଇଁ on an average 14 to 16 hour ବହୁତ ପରିଶ୍ରମ କରୁଥିଲି। କଣ୍ଟିନ୍ୟୁଅସଲି? ହଁ ସାର୍, ମୁଇଁ ମଝିରେ ଥରେ ନ ବ୍ରେକ୍ ନେମି, ତାପରେ ଖାଇବାଟା ଖାଲି, ନାଇହେଲେ ପୁରା କଣ୍ଟିନ୍ୟୁଅସଲି ମୁଇଁ ବସୁଥିଲି। ବଲାଙ୍ଗୀରର କେନ୍ ପଡ଼ାରେ ଘର? ବଲାଙ୍ଗୀର ସାଗରପଡ଼ାରେ ଘର। ବାପା ମା? ବାପା ମା ବି ବେଲେ ଘରେ ରହସନ୍, ବାକି ବାପା ହଉଛନ୍ ସିଭିଲ କୋର୍ଟରେ ଅଛନ୍। ଆଉ ତାଙ୍କର ନାଁ? ରଞ୍ଜନ କୁମାର ମିଶ୍ର। ଆଉ ମା? ମା ଜୟନ୍ତୀ ମିଶ୍ର, ସେ ହାଉସ ୱାଇଫ। ତାହେଲେ ଆଜି ତୁମର ଏନ୍ତା ପୁଅଟେ ପାଇକିରି ହଁ ସାର୍। ମା ବାପା ନିଶ୍ଚୟ ଖୁସି ହେଇଯାଇଥିବେ। ହଁ ସାର୍, ବହୁତ ଖୁସି। ଚାର୍ଟାର୍ଡ ଆକାଉଣ୍ଟାଣ୍ଟ କେତେଟା ଆଟେମ୍ପ୍ଟରେ ଆମେ ଲଗାମା ବୋଲିକି ଚିନ୍ତା କରିଛୁ? ସାର୍, ମୁଇଁ ଫାର୍ଷ୍ଟ ଆଟେମ୍ପ୍ଟରେ ହିଁ କରବାର୍ ଲାଗି ଚାହୁଁଛେ। କାଁ କରି ବେଲେ ମୁଇଁ ଟିକେ ଗ୍ୟାପ୍ ନେଇକିନା ପଢିଥିଲି। ତ ବେଲେ ଏବେ ଏକା ଏକ୍ଜାମ ଅଛେ ମୋର 2-3 ମାସ ପରେ, ହେଥିଲାଗି ବି ମୋର ବି ପ୍ରିପାରେସନ ହେଲେ ବି ମୁଇଁ କମ୍ ନି କରବାର୍, ଯେନ୍ତା ଆଗରୁ କରୁଥିଲି, ଏବେ ତାକେ ବି ବେଶୀ ପ୍ରାୟୋରିଟି ଦଉଛେ। ଆଚ୍ଛା, ତୁମର କଲେଜର ଜଣେ ମୁଖ୍ୟ ପରିଚାଳକ ହଁ ସାର୍। ଶ୍ରୀକାନ୍ତ ଶର୍ମା ସାର୍। ହଁ ସାର୍। ସେ ବି ତ ଚାର୍ଟାର୍ଡ ଆକାଉଣ୍ଟାଣ୍ଟ? ହଁ ସାର୍, ହଁ। ଇ ଦିଗରେ ସେ ବି ତମକୁ ଗାଇଡ ବହୁତ ଗାଇଡ ଦେସନ୍, ହଁ। ମୋଟିଭେସନ ବି ଥରେ ଥରେ ତାକର୍ ନିଜର କେବିନ କେ ବି ଡକେଇକିନା ବି ଆମକୁ କହେସନ୍ କି ଏନ୍ତା ଏନ୍ତା ପଢ, ସେନ୍ତା କର, ଆଗକେ ଯିବ। ବହୁତ ଜିନିଷ ରାସ୍ତା ବି ଦେଖେଇଛନ୍ ସେ। ଆଚ୍ଛା, ଚାର୍ଟାର୍ଡ ଆକାଉଣ୍ଟାଣ୍ଟ ହେଲେ ଆମେ ବହୁତ ପଇସା କମାମା ବୋଲିକି ଚିନ୍ତାଟେ ରଖିଛୁଁ କେଁ? ନାଇଁ ସାର୍, ହେନ୍ତା ନାଇଁ। ବାକି ମୁଇଁ ସେଟା ଗୁଟେ ପ୍ରଫେସନ ହିସାବରେ ଦେଖୁଛେଁ, କାଁ କରି ବେଲେ ମତେ ସେ ଜିନିଷଟା ବହୁତ, ମୁଇଁ ଇଭେନ୍ 10th class ଯେତେବେଲେ ମୁଇଁ ପାସ୍ କରି ସାରିଲି, ସେତେବେଲେ ମୋର୍ ମାମୁଁ ଘରେ ମତେ ପହଲା ରାସ୍ତା ଦେଖିଥିଲେ ଚାର୍ଟାର୍ଡ ଆକାଉଣ୍ଟାଣ୍ଟର। ଆଚ୍ଛା, +3 ରେ କେତେ ଜଣ ଷ୍ଟୁଡେଣ୍ଟ ତମର କଲେଜରୁ ପରୀକ୍ଷା ଦେଇଥିଲେ? 34। 34 ଜଣ ପରୀକ୍ଷା ଦେଇଥିଲେ। ହଁ ସାର୍। କେତେ ଜଣ ପାସ୍ କଲେ? ସାର୍, ଅଲମୋଷ୍ଟ ସଭେ କରିଛନ୍, ଟୋଟାଲ ଦୁଇ ଲୋକର କି ତିନି ଲୋକର ବୋଧେ ନାଇଁ, ବାକି ବ୍ୟାକ୍ ରହିଥିବା। ହଁ, ହଁ। ବାକି ସମଙ୍କର ହେଇଯାଇଛି। ଆଚ୍ଛା, ଭଲ୍ ମାର୍କ ମାନେ ଇ 7 CGPA ନୁ ଉପରେ ହଁ ସାର୍। କେତେଟା ଷ୍ଟୁଡେଣ୍ଟ ଖଣ୍ଡେ ଅଛନ୍? ଅଛନ୍ ସାର୍, ଚାର୍, ପାଞ୍ଚ, ଛଅ ଲୋକ ଅଛନ୍। ତାହେଲେ କାଣା ଭଲ୍ ପଢା ହଉଛି ତମର କଲେଜରେ ବୋଲିକି କୁହାଯାଇ ପାରେ? ହଁ ସାର୍, ବହୁତ ଭଲ୍ ପଢା ହଉଛି। ବହୁତ ବଢିଆ। ଆଚ୍ଛା, ତମର କଲେଜର ହଁ ସାର୍। କେବଳ ଆଜ୍ଞା ମାନେ ପାଠ ପଢେଇ ଦବାଟା ବଢେଟେ କଥା ନାଇଁ। ହଁ, ନାଇଁ ସେ ସାର୍। ସେ ଯେନ୍ ଏଜୁକେସନ ପରିବେଶ, ହଁ ସାର୍। ଆଟମୋସ୍ଫିୟରଟେ ଯେନ୍ ଅଛେ, ସେତାର ଉପରେ କାଣା ତମେ ମତ ଦେବ? ସାର୍, ସେ ଏନଭାୟରନମେଣ୍ଟ ସେମାନେ ଇ ହିସାବରେ କ୍ରିଏଟ କରିଛନ୍, ଯେନ୍ କି ଆମର ଇଭେନ୍ ଷ୍ଟେୟାରକେସ୍ ରେ ବି ଦେଖବେ ବେଲେ ବି ମୋଟିଭେସନ ଖାଲି ଲାଗିଛେ। ତ ବେଲେ ଆମକେ ସେନକେ ଗଲେ ଗୁଟେ ପଜିଟିଭିଟି ଗୁଟେ ଫିଲ୍ ହେସି କି ଇଟା ଗୁଟେ ଏଜୁକେସନାଲ ଇନଷ୍ଟିଚ୍ୟୁଟ ଏ, ଆର୍ ଆମକୁ ଇନ ବହୁତ ପ୍ରୋତ୍ସାହନ ମିଲୁଛେ ବୋଲିକିନା। ବହୁତ ବଢିଆ। ଅର୍ଚିଷ୍ମାନ, ଆଜି ବଲାଙ୍ଗୀର ମାଟିର ଲାଗି ତମେ ଗର୍ବ ଗୌରବ। କଲେଜ ପକ୍ଷରୁ କାଣା ତମକୁ ସ୍ୱାଗତ କରାଗଲା ନ? ହଁ ସାର୍, କଲେଜ ସ୍ୱାଗତ କଲେ, ବହୁତ ମେଡାଲ ଫେଡାଲ ବି ଦେଇଛନ୍, ମା ବାପାକେ ବି ସାଙ୍ଗେ ନେଇକିନା ବେଲେ ପ୍ରୋଗ୍ରାମ କରିଥିଲେ, ଆରେଞ୍ଜ କରିଥିଲେ, ସବୁ ଛୁଆ ମାନଙ୍କର ସାମ୍ନାରେ ବି ବହୁତ ଜିନିଷ ତାର ମାନେ କାରିକୁଲମ କାର୍ଯ୍ୟକ୍ରମ ମାନେ କରିଥିଲେ। ଆଚ୍ଛା, ଆମର ପଛାଡେ ବି ଗୁଟେ ଦଳ ଆମର ଭାଇମାନେ ଆସୁଛନ୍, ହଁ ସାର୍। ଯେନ୍ ମାନେ ଆଗାମୀ ସମୟରେ ପରୀକ୍ଷା ଦେବେ, +3 ପରୀକ୍ଷା ଦେବେ। ହଁ ସାର୍। ସେମାନଙ୍କର ଲାଗି କାଣା କହବ ତମେ ଅର୍ଚିଷ୍ମାନ? ହଁ ସାର୍, ଏବେକା ଆମେ ଯେନ୍ ସିଚୁଏସନ ରେ ଅଛୁଁ, ସେ ସିଚୁଏସନ ରେ ସଭେ ଭାବୁଛନ୍ କି +2 ଟେ ଆମେ ଯଦି ପାସ୍ କରିଦେମା, ତ ବେଲେ ତାପରେ +3 ରେ ଆମେ ଖାଲି ପାସ୍ କରିତେଲ୍ ଗଲେ ହେବା ବୋଲିକିନା। ତ ବେଲେ ମୁଇଁ ସେମାନଙ୍କୁ କହବାର୍ ଲାଗି ଚାହୁଁଛେ କି ତାର ମାନେ ଏନ୍ତା ହିସାବରେ ପରିଶ୍ରମ କରବାର ଅଛି କି କନସିଷ୍ଟେନ୍ସି ରଖଲେ ଆମର ଗୋଲ୍ଡ ମେଡାଲ ସିଓର ହିଁ ସେମାନେ ଆଚିଭ କରିପାରବେ। ବାକି ପାଠ ଉପରେ କନସିଷ୍ଟେନ୍ସି ରଖବାକେ ପଡବା। ନିହାତି ଦରକାର। ହଁ। କଠିନ ପରିଶ୍ରମ, ନାଇଁ? କଠିନ ପରିଶ୍ରମ। ଆଚ୍ଛା, ଅର୍ଚିଷ୍ମାନ। ହଁ ସାର୍। ବଲାଙ୍ଗୀର ମାଟିରେ ଆମେ ଜନ୍ମ ହେଇଛୁ। ହଁ ସାର୍। ବଲାଙ୍ଗୀର ମାଟି ଆମକୁ ସ୍ନେହ ଦେଇଛେ, ଶ୍ରଦ୍ଧା ଦେଇଛେ, ଆହ୍ଲାଦନ ଦେଇଛେ, ପାଠ ଦେଇଛେ, ବିଦ୍ୟା ଦେଇଛେ, ବୁଦ୍ଧି ଦେଇଛେ। ହଁ ସାର୍। ବଲାଙ୍ଗୀର ମାଟିର ଲାଗି କାଣା କର୍ମା ଆଗାମୀ ସମୟରେ? ସାର୍, ମୁଇଁ ମୋର ଯେତେବେଲେ ମୁଇଁ ଛୁଆଦିନୁ ଏକା ଭାବିଛେ କି ମୁଇଁ ମାନେ ବହୁତ ବଡ ଲୋକଟେ ହେବାର୍ ଲାଗି ବି ନାଇଁ ଚାହେଁବାର୍, ନର୍ମାଲ ହିଁ ମୁଇଁ ଏନ୍ତା ଏକା ରହବାର୍ ଲାଗି ଚାହୁଁଛେ ସବୁବେଲେ। ଆଉ ଖାଲି ମୋର ଗୁଟେ ନ ଏମ୍ ଅଛେ କି ମୁଇଁ ଖାଲି CA ଟେ କ୍ଲିୟର କଲେ ମୁଇଁ ସୋସାଇଟି କେ ବି ମୁଇଁ କିଛି ତାର ମାନେ ଦେଇ ପାରମି ଯେନ୍ତା। ବଢିଆ। ଅର୍ଚିଷ୍ମାନ କୁହାଯାଏସି, ବିଜ୍ଞଜନ ମାନେ କହେସନ୍। ହଁ ସାର୍। ବଡ ଲୋକ ହେବାର୍ ଲାଗି ସ୍ୱପ୍ନ ଦେଖବାର ଆବଶ୍ୟକତା ନୁ, ବନେ ଲୋକ ଗୁଟେ ହେବାର ଲାଗି ସପନ ଦେଖବାର ଆବଶ୍ୟକତା ବେଶୀ ରହିଛେ। ବେଶୀ ରହିଛେ, ହଁ। ଇ ଦିଗ ପ୍ରତି ଆମେ ସମସ୍ତେ ସଚେତନ ହେବାର କଥା। ହଁ। ଆଜିର ସମୟରେ ନକଲିମୟ ସମୟ। ହଁ ସାର୍। ତେଲ, ନୁନ, ମନ, ଜୀବନ ନୁ ମୂଲ କରିକିରି ଜଗତ ନକଲି ନକଲି ଲାଗଲା ବେଲକେ ଗୁଟେ ଅସଲ ମନୁଷ ହେବାର ଲାଗି ଯେନ୍ ପ୍ରଚେଷ୍ଟା ରହିବାର କଥା, ଯେନ୍ ସାଧନା ରହିବାର କଥା, ସେ ତପସ୍ୟା ରହିବାର କଥା, ସେଥିର ପ୍ରତି ଆମେ ସମସ୍ତେ ବ୍ରତୀ ହେବାର ଉଚିତ। ଆଚ୍ଛା ଅର୍ଚିଷ୍ମାନ। ହଁ। ସାର୍ ମାନଙ୍କୁ କେନ୍ତା ଧନ୍ୟବାଦ ଜଣାବ? ସାର୍ ମାନଙ୍କୁ ବହୁତ ଅଶେଷ ଅଶେଷ ଧନ୍ୟବାଦ ଦେମି ସାର୍, ତାକର୍ ଲାଗି ବୋଲିକିନା ମୁଇଁ ଗୋଲ୍ଡ ମେଡାଲ ପାଇଛେଁ। ବାକି ମତେ ତାର ମୋର ବ୍ୟାକବୋନ ରେ ବି ଗୁଟେ ଥିଲେ ମୋର୍ ଦାଦାଟେ ସୁରଜ ବୋଲିକିନା, ସେ ବି ମତେ ବହୁତ ଗାଇଡାନ୍ସ ଦେଇଛନ୍। ଇଭେନ୍ ସେ +2 ରେ ମତେ ଗାଇଡାନ୍ସ ଦେଇଥିଲେ, ତ ବୋଇଲେ ମୁଇଁ ବି ତାଙ୍କୁ ବି ବହୁତ ଧନ୍ୟବାଦ ଦେମି। ବନ୍ଧୁଗଣ, ଆପଣମାନେ କଥା ହଉଥିଲେ ଚଳିତ ବର୍ଷ +3 କମର୍ସରେ ରାଜେନ୍ଦ୍ର ୟୁନିଭର୍ସିଟିର +3 କମର୍ସରେ ଯେ ଟପ୍ କରିଛନ୍, ଯେ ଗୋଲ୍ଡ ମେଡାଲିଷ୍ଟ ହେଇଛନ୍, ଯେ 8.57 ସିଜିପିଏ ରଖିକିରି ବୋବାଲ କରିଛନ୍ ବଲାଙ୍ଗୀର ମାଟିରେ, ଅର୍ଚିଷ୍ମାନ ମିଶ୍ର। ସେ ତାଙ୍କର ସାଧନା ପଛର କାହାଣୀ କହିଲେ, କେତେ ପରିଶ୍ରମ କରୁଥିଲେ କହିଲେ, କେନ୍ତାକିରି ପାଠ ପଢଲେ ଆମେ ଆଗକେ ସଫଳ ହେମା, ସେ କଥା ବି କହିଛନ୍। ମତେ ଲାଗୁଛେ ଆପଣମାନଙ୍କୁ ନିଶ୍ଚୟ ବନେ ଲାଗିଥିବା ଅର୍ଚିଷ୍ମାନଙ୍କର ସାଙ୍ଗରେ କଥା ହେଇକିରି। ଚର୍ଚ୍ଚା ଖୁଲ୍ଲମ ଖୁଲା, ଖୋଲାମେଲା। ଜୁହାର।